ନିଜର୍ ହାତେ ରାନ୍ଧଲା ଖାନାର ସ୍ୱାଦ୍, ସେଟା ଗୁଟେ ତୁନ୍ ହେଇଥିଲେ ବି ଆଉଁଠି ଚାଟି ଚାଟି ଖାଇଦେବ ପୁରା। ତମେମାନେ ତ ଜାନିଛ, ଆମେମାନେ ସେ ନୂତନ ପ୍ରସ୍ତର ଯୁଗରୁ ରାନ୍ଧବା ବାଢ଼ବା ହିଁ ଛାଡ଼ି ଦେଇଛୁ। ବଲେ ଆର୍ କାଣା ଗ୍ୟାସ୍ ହେଲେ ଥିବା? ବଲେ ଯେନ୍ତା ଆମର୍ ଅନ୍ତରାତ୍ମା ଟିକେ କହେଲା, ଭାଇ ରାନ୍ଧ ଟିକେ ଆଜି ବୋଲିକି। ଆରୁ କାଁ କରତୁ, କେତେ ଦିନ ହେଲେ ଇଗ୍ନୋର କରମୁ? ଶେଷକେ ବାଧ୍ୟ ହେଇକି ଗ୍ୟାସ୍ ଭରଲୁ ଆରୁ ଚାଲଲୁ ସ୍ୱହସ୍ତରେ ରାନ୍ଧି ବାଢ଼ିକି ଖାଇବାର୍ ଲାଗି। ଠିକ୍ ପାଉଁଚରେ ଗ୍ୟାସ୍ ଚଢ଼େଇକି ନେଲା ବେଲକେ, ଯେନ୍ତା ମୁଇଁ କହିଥିଲି ଗୁରୁ ଆଜ୍ଞା ବହୁତ ଓଜନ କରୁଛେ। ତାରପରେ ଗୁରୁ ଆଜ୍ଞା ଏକଲା ବୋହିକି ପଲାଲେ। ଭାଇ ବୁତା ବସେଇକି ଆମେ କାଟା ବଛା କରି ଲାଗଲୁ। ଦେଖୁଛ ବ୍ୟାଚଲର ଲାଇଫ କେତେ ଦୁଃଖ ହେ ଯେ ମନ 10 ପଇସାରେ ନାଇଁ ଥିଲେ ବି କାମ କରବାକେ ହିଁ ପଡୁଛେ। ଯେନ୍ତା ମୁଇଁ ତେଲ ଦଲା ପକେଇକି ଛତି ରାନ୍ଧୁଛେଁ, ଗୁରୁ ଆଜ୍ଞା ମତେ ନୁନ୍ ମାଗୁଛନ୍। କାଁ କରବା ସେଟା ଜାନିଛ? ତମେ ତମ ନିଜର ସ୍ୱଚକ୍ଷୁରେ ଦେଖିଦିଅ, ଜାନବ। କାଁ କର୍ମା ହେଲେ କୁହ, ଭୁକର ମାଡ଼ ତ ସବୁ କରା ପଡୁଛେ। ଆରୁ ଇ ସବୁ ଦେଖି ମୁଇଁ ହେଲେ 100% କା, ମୁଇଁ ବି ଦାନା ଗୁଟେ ପକେଇଦେଲି ପେଟେ। ଇଟା ତ ଛାଡ଼, ଭୁକ ଏନ୍ତା ହଉଥିଲା ଯେ ଭୁକର ମାଡ଼େ ଗୁରୁ ଆଜ୍ଞା ନୂଆ ନୂଆ ଡିସେସ୍ ମାନେ ଉଦ୍ଭାବନ କରି ପକାଲେ। କାଁ କରବ ହେଲେ କହ, ଇଟା 4 ବାଜଲା ନା ରାନ୍ଧୁଛୁ ଆମେ ଇଛେଙ୍କା। ଇଟା ଆମର ଲଞ୍ଚ ହବା କି ଡିନର ହବା କିଏ ଜାନେ। ଗୁରୁ ଆଜ୍ଞାଙ୍କ ଡିସେସ୍ ଟା ଏତ୍କି ପସନ୍ଦ ଲାଗଲା ଯେ ମତେ, ମୁଇଁ ତୁନ୍ ହେଉଥାଉ ତାରେ ବାଟେ ସସ୍ ଲଗେଇକି ଖାଇସି ପେଟେ ଭାବିଲି। ଯାହା କହ ତାହା କହ, ଆଲୁ ଆଉ ସସ୍ ର କମ୍ବିନେସନ ଟା ମସ୍ତ ଥିଲା ପୁରା। ତାରପରେ ଆମର ଗୁରୁ ଆଜ୍ଞା ଆଲୁରେ ପିଜା ବନାବା ଷ୍ଟାର୍ଟ କରିଦେଲେ। ଇ ଡିସ୍ ର ନାଁ ହେଲା ସିଝା ଆଲୁ ପିଜା। କାହା କାହାକେ ଦରକାର ବେଲେ କମେଣ୍ଟ କରି ପକ, ଲିମିଟେଡ ଷ୍ଟକ୍ ଅଛେ। ଆକ୍ଚୁଆଲି ମୋର ଜୀବନେ ମୁଇଁ କେବେ ଛତି ନି ବନେଇଥାଇ, ଆଜି ଇଟା ମୁଇଁ ଫାର୍ଷ୍ଟ ଟାଇମ୍ ବନଉଛେଁ। ହେଲେ ତ ପୁରା ଡାଇରେକ୍ଟ ମାଷ୍ଟର ସେଫ୍, ନାଇଁ ତ ମୁହଁ ଦେଖାବାର ଲାୟକ ନାଇଁ ବଞ୍ଚେ। ଖାନା ବନାଲା ବେଲକେ ଗଡ଼ବଡ଼ କରିଥିଲି ଯେ, ଫିର୍ ବି କେନ୍ତା କେନ୍ତା କି ଟେଷ୍ଟି ବନିଗଲା। ଆରୁ ଗୁରୁ ଆଜ୍ଞା ଆର୍ ମୁଇଁ ଏନ୍ତା ହିସାବରେ ଖାଇଲୁ ଯେ, ଆର୍ ଆମକୁ ଥାଲି ଧୁଇବାକେ ହିଁ ନାଇଁ ପଡ଼େ।